ଦେଖୁନ୍, ଏଟା ଆଜି ଆମ୍ବର କାକରା ବନେଇଛେଁ ମୁଇଁ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆମର ତ ସବୁଆଡ଼େ ଆମ୍ବ ଗଛ ଅଛି, ଜାଣିଛନ୍। ଏକଲା ଥିଲି ବୋଲି ନାଇଁ କରିଥାଇ, ମୋର୍ ଝିଅ ଆଇସଛି, ଆଉ ନାତି ବି ଆଇସଛନ୍ ବେଲେ ଟିକେ ଏଇଟା କରୁଁ ଜଳଖିଆ ବୋଇଲି। ହେଟା କରୁଛେଁ ଏଟା। ଆମ୍ବକୁ ହେଟା ଧୁଇ ଧୁଆକି ସଫା କରିଦେଲି, ଆଉ ତିନି ଚାରିଟା ଆମ୍ବକୁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଦେଖିଲେ ତ ମାପ କରିକି ଯେତ୍କି ଦେଇଛେଁ ଆମ୍ବର ରସଟା, ରସ ନାଇଁ, ପୁରା ସବୁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ସବୁକୁ ସେ ଆମ୍ବ ଯେତ୍କି ଥିଲା, ପାଣି ହେତ୍କି ଦେଇଛେଁ, ଆଉ ସୁଜି ବି ହେତ୍କି ବାହାର କରିଛେଁ। ଚିନି ମୁଟେ ଦେଇନାଇଁ, କାରଣ ଆମ୍ବଟା ବହୁତ ମିଠା ଅଛି, ଆଉ ତାଙ୍କର ସୁଗର ଅଛି, ଆଉ ହେତ୍କିରେ ବି ବହୁତ ବଢ଼ିଆ ମିଠା ହେଇଛେ ଆମ୍ବଟା। ଦେଖ, ପିଠାଟା ବି ପୁରା ମିଠା ହେଇଛେ, ଆମ୍ବ ତ ପୁରା ମିଠା। ଦେଖୁନ୍, ଏଟା ଟିକେ ଫୁଟିଗଲା କି, ଲୁଣ ତ ଟିକେ ଦେଇଦେଲି ଦେଖିଲେ, ଆଉ ଟିକେ ଫୁଟିଗଲା, ଟିକେ ଫୁଟିଗଲା। ସୁଜି ବି ଦେଖୁନ୍ ହେତ୍କି ଦେଇଛେଁ, ପୁରା ମାପ ସବୁଟା ସମାନ ସମାନ ଦେଇ ଦେଇଛେଁ, ଆଉ କିଛି ନାଇଁ ଦେଇ, ଇଲାଚି ଗୁଣ୍ଡ କି କିଛି ନାଇଁ ଦେଇ। କାହିଁ ଲାଗି ନାଇଁ ଦେଲି? ଆମ୍ବର ସେଣ୍ଟଟା ତ ଅଛେ ବେଲେ ଇଲାଚି ଗୁଣ୍ଡ କାହିଁ ଦେବି ବେଲେ ଆଉ ନାଇଁ ଦେଇ। ଆଉ ତେଜପତ୍ର ବି କିଛି କିଛି ନାଇଁ ଦେଇ, ଖାଲି ସାଦାଟା କରିଛେଁ, ଲୁଣ ଟିକେ ଖାଲି ଦେଇଛେଁ। ଆଉ ଟିକେ ଥଣ୍ଡା ହେଲା, ହାତରେ ଧରି ହେଲା କି, ତାପରେ ଏଟାକୁ ଆଣିକରି ଚିଟକି ଦଉଛେଁ। ପୁରା ଚିଟକି ଦେବେ, କାକରା ପୁରା ମୁଟେ ବି ଫାଟ ନାଇଁ ହୁଏ। ଟିକେ ଥଣ୍ଡା ହେଲେ ମାପ ମାପରେ ତ ଦେଇଥିବେ, ତାପରେ ଟିକେ ଚିଟକି ଦେବେ, ଭଲକି ଟିକେ ଚିଟକି ଦେଲେ ଆଉ ମୁଟେ ବି କିଛି ଗୁଠଳି ନାଇଁ ଧରେ କି କିଛି ନାଇଁ ହୁଏ, ପୁରା ଆରାମସେ ଠିକ୍ ଠାକ୍ କରି ହେବା। ପୁରା ହେଟାକେ ପୁରା ଚିକଣକେ ଅଟା ଦଳଲା ବାଗି ଦଳିଦେଲି, ଏଟା ଗୁଲି କରିଦଉଛେଁ। ବହୁତ ଟାଇମ୍ ନାଇଁ ଲାଗେ, ପୁରା ସହଜ ଆଏ କରବାର୍ ଲାଗି, ଖାଲି ଟାଇମ୍ ବାହାର କରି କରବାର୍ କଥା। ଆଉ ବହୁତ ବଢ଼ିଆ ଲାଗୁଛେ ବି। ଦେଖୁନ୍, ଏଟା ତେଲ ଟିକେ ଦେଇକି ତାର ମାରିଛେନ୍, ଅଟା ଉଟି ନାଇଁ ଦିଏ ମୁଇଁ। ଅଟା ଦେଲେ କାଣା ହେସି କି ସେ କଢ଼େଇରେ କଳା ହେଇଯାଏସି ତେଲଟା, ହେଥିଲାଗି ମୁଇଁ ଏଟା ସବୁ ଘିଅ ଟିକେ କି ତେଲ ଟିକେ ଦେଇଦେସି। ଘିଅ ନାଇଁ ଦେଇ, ଏଟା ତେଲ ଦେଇଛେଁ। ଦେଖୁନ୍, ଏଟା ଏନ୍ତା କରି ସବୁକେ ତାଲି ଦେମି ଆଉ ଛାଣମା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆଉ ଏଟା ତେଲଟା ବସେଇଦେଲି। ତେଲଟା ଦେଖୁନ୍ କେତେ ଜଲ୍ଦି ଜଲ୍ଦି ଫୁଲି ଯାଉଛି ଦେଖୁନ୍। ଠିକ୍ କରି ପାଗ ହେଇଥିବା, ତାଳିଥିବେ ଠିକ୍ କରି ସମାନ ବେଲେ ସାଙ୍ଗେ ସାଙ୍ଗେ ଫୁଲିକି ତ, ଆଉ ତେଲ ଗରମ ନାଇଁ ହେଇଥିବା ପକେଇଦେବେ, ହେନ୍ତା ହେଲେ ତ ନାଇଁ ହୁଏ ନା। ଦେଖୁନ୍, ପୁରା ସାଙ୍ଗେ ସାଙ୍ଗେ ହେଇଯାଉଛି। ବହୁତ ବଢ଼ିଆ ପାଗ ହେଇଥିଲା। ଦେଖୁନ୍ କାକରା, ଆମେ ତ ଖାଇଛୁଁ, ବହୁତ ବଢ଼ିଆ ଲାଗୁଛି। ଆପଣମାନେ କରି ଖାଇ ଦେଖୁନ୍, ଆଉ କେନ୍ତା ଲାଗଲା କମେଣ୍ଟ କରିବେ। ଠିକ୍ ଅଛି, ରଖୁଛି, ବାଏ।